ଆଜ୍ ସକାଲୁ ସକାଲୁ ଏତେ ବର୍ଷା ଦଉଛେ ଯେ କହନି, ଘିଡ଼ଘିଡ଼ି ଚଡ଼ଚଡ଼ି କହି ନି ପାର। ଆଉ ଦେଖ, ଆଜି ଆମର୍ ଘରକେ କିଏ ବୁଲି ଆସିଛନ୍ ଯେ ଆମର୍ ଭଞ୍ଜା ମହାଶୟ। ଗରମ ଯେ କହନି। ଆଉ ଆମର୍ ଇ ମହାପୁରୁଷ ମୋର୍ ମଜାକ୍ ଉଡ଼େଇ ସାରି ଦେଲେନ କି ଟ୍ରେନିଂ ଚାଲୁଛେ କହିକିନା। ଆଜ୍ ଶ୍ରାବଣର ପହେଲା ସୋମବାର ଏ, ହେଥିର୍ ଲାଗି ମୁଇଁ ମା'ର ଶାଢ଼ୀ ଗୁଟେକେ ମାଗି ଆନି ଆଇଲି। ଆଉ ଆମର୍ ମହାପୁରୁଷକେ ଥଣ୍ଡା ଧରିଛେ, ହେଥିର୍ ଲାଗି ପଛାଡ଼େ ଟିକେ ଛିକୁଛନ୍। ଆଉ ଏତେ ବଢ଼ିଆ ବଢ଼ିଆ ଦେଖ, ମୁଇଁ ଚୁଡ଼ି ରଖିଥିଲି ଯେ ଆଜ୍ ହି ଷ୍ଟାର୍ଟ କରିଛେଁ। ମତେ ସେ ଶାଗୁଆ ଚୁଡ଼ି ପିନ୍ଧବାଟା ଶୁଭ୍ ଏ ନା, ମୁଇଁ ତ ହେନ୍ତି ଶାଢ଼ୀ ସୁଢ଼ା ପିନ୍ଧେନି, ଲେକିନ୍ ଯେଭେ ପିନ୍ଧସି ଆମର୍ ମହାପୁରୁଷକେ ବଢ଼ା ଖୁସ୍। ବର୍ଷା କେତନି କେତେ ହେଲେ ଗରମ ବି ଯିବାର୍ ନି, ଯେନ୍ ଗହର ଟିକେ ହଉଛେ ନା କହନି। ମୁଇଁ ତ ମନ୍ଦିର୍ ମୁନ୍ଦ୍ରା ଯାଇ ନି ପାରେ, ହେଥିର୍ ଲାଗି ଗାଧି ଗୁଧା କରି ମୁଇଁ ଭୋଗ ଭୁଗା କରିକିନା ଇଟା ଭଗବାନଙ୍କର୍ ପୂଜା କରି ନେଲିନ। ଆଉ ଶାଢ଼ୀ ପିନ୍ଧଲେ ମତେ ବି କେନ୍ତା ଯେ ବହୁତ ଭଲ୍ ଲାଗ୍ସି। ଆଉ ଦେଖ, କେତେ ସୁନ୍ଦର ମେହେନ୍ଦି ଆମର୍ ରୂପା ମାତା ମଖେଇ ଦେଇଛନ୍, ଭଲ୍ ଲାଗୁଛେ ନା? ସାଦା ସିମ୍ପଲ୍ ମାଖଲେ କେନ୍ତା ଯେ ବହୁତ ଭଲ୍ ଲାଗ୍ସି। ଆଉ ଆଜ୍ ଆମର୍ ଘରେ ଛତୁ ବନୁଛେ, ଚାଲ ଦେଖାମି କେନ୍ତା ବନଉଛୁଁ ଯେ। ମଦର ଇଟା ଲାଗିଗଲେନ ବନେଇକେ, ଆଉ ମୁଇଁ ବି ଟିକେ ଲାଗଲି ସେଟାକେ ଛତୁକେ ବାଛିକେ। ମତେ କେନ୍ତା ଯେ ଛତୁ ଉଚଲାବାର୍କେ ବହୁତ ଭଲ୍ ଲାଗ୍ସି। ଆଉ ଏନ୍ତା ଗରମ ଥି ମୋର୍ ଦିଅର୍ ମହାଶୟ ଆମର୍ ଦୁହି ବହେନ୍ ଲାଗି ଆନିଦେଲେନ ଗୁଟେ ଗୁଟେ କୁଲଫି। କୁଲଫି ଉଡ଼େଇ ସାରିଲା ପରେ ମୁଇଁ ଚାଲଲି ଆମିଲ୍ ଘାଟି। ଆମିଲ୍ ଟିକେ ନି ହେଲେ ଆଉ ମଜା ଲାଗ୍ସି ସୋମବାର ଦିନ? ଆଜ୍ ଖାନା ପୁରା ମସ୍ତ ମସ୍ତଟା ବନିଥିଲା। ମୋର୍ ଶ୍ରାବଣ ସୋମବାର ତ ଏନ୍ତା କଟଲା। ତୁମେମାନେ ମନ୍ଦିର ଦର୍ଶନ କରି ଯାଇଥିଲ କି ନାଇଁ, ମତେ କମେଣ୍ଟରେ ଜରୁର ବତାବ। ଟାଟା, ମିଲମା ନେକ୍ସଟ ଭିଡିଓରେ।